ରିଲ୍ସରେ ନା ବହୁତ ପପୁଲାର। ଚିକେନ ଭାବିକି ଖାଇଦବ। ଗୁଡ୍ ମର୍ଣ୍ଣିଂ ବି ନାଇଁ କହବା, ଗୁଡ୍ ଚିକେନର ଫିଲ୍ ଦେବାର। ଜୁହାର, ଜୟ ଗୁରୁ। ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ବ୍ଲଗ୍ଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଆଜି ହେଇଗଲାନ ସଟରଡେ, ଆଉ ଏବେ ହେଇଗଲାନ ଆଫ୍ଟରନୁନ୍ର ଟାଇମ୍ ପାଖାପାଖି 5। ଆଉ ଆଜି ହଉଛେ ଆମର ଶନି ମେଳା 4 ନମ୍ବର। ତ ଆଜି ବାମନ ଟିକେ ଜଲ୍ଦି ଆସ୍ମି କହିଲେ, ତ ଆମେ ରେଡି ହେଇଗଲୁନ ପୂଜା ଲାଗି। ଆଉ ଲିଆ ଖାଲି ନୁହେଁ ଅନା ହୁଏ, ବାକି ପୂଜାର ସବୁ ସାମାନ ଅନା ହେଇଛେ। ଆଉ ପୂଜା ଜାଗା ବି ଦେଖୁନ୍, ପୁରା ସଫା ସୁତର କରି ରଖା ହେଇଛେ। ଆଉ ଚାଲୁନ୍ ବ୍ୟାକ୍ କ୍ୟାମେରା କରିକିନା। ଫୁଲ୍ ଆମଡାଲ ସବୁ ଅନା ହେଲାନ, ତାପରେ ଇଆଡ଼େ ନଡ଼ିଆ, ରାଇସ ଲଡୁ, କେଲା ସବୁ ଜିନିଷ ଅନା ହେଇଛେ। ଆଉ ଖାଲି ଜଷ୍ଟ ବ୍ରାହ୍ମଣ ଆସିଲେ ପୂଜା ଷ୍ଟାର୍ଟ କରବେ। ପୂଜା ଦେଖବାର୍ ଲାଗି ମାଉସୀ ଆଉ ବଡ଼ ମା ବି ଆସିଗଲେନ, ତ ସେମାନେ ତଲେ ଅଛନ୍, ଚା ବସେଇଛେ ମୁଇଁ ତଲେ। ତ ଚାଲୁନ୍ ତାଙ୍କୁ ଚା ଫା ଦେମା, ତାପରେ ଫେର୍ ବ୍ରାହ୍ମଣ ଆସିଲେ ଫେର୍ ଆପଣମାନକେ ମୁଇଁ ଦେଖଉଛେ। ଆଉ ବାବୁ ଫେର୍ ରେଡି ନାଇଁ ହୁଏନ, ତାକେ ଫେର୍ ରେଡି ହେବା ଲାଗି କହେମା। ତ ଠିକ୍ ଅଛେ, ଭିଡ଼ିଓକେ କଣ୍ଟିନ୍ୟୁ କର। ଆମର ବାମନ ଆସିଗଲେନ, ଆଉ ବାବୁ ହଉଛେ ରେଡି। ଜଲ୍ଦି କର। ଆରେ ବେକେ ଦେ ଦୁଇ ଆଡ଼େ। ଇଟା ସବୁ ଭଗବାନକେ ନା ଧରି ଧରି ଭୋଗ ଲଗାଲେ ହେବା। ଇଟା ମାନେ କେନ୍ତା କେନ୍ତା ଲଗାଲେ ହେବା? କେନ୍ତି ତୁଳସୀ ପତର, କେନ୍ତି ଫୁଲ୍ ଲାଗ୍ସି, କହି ତ ତମେ ଜାନୁ। ନାଇଁ, ତୁଳସୀ ପତର ଲାଗ୍ବା। ଶାଲିଗ୍ରାମ ମାଲା। ଶାଲିଗ୍ରାମ ତ ନାଇଁ ନ, କୃଷ୍ଣ ବନ। କୃଷ୍ଣ ବନ ଲାଗ୍ବା। ତୁଳସୀ ପତର, ଜଗନ୍ନାଥକେ ତୁଳସୀ ପତର। ହଁ। ହେଁ? ଲକ୍ଷ୍ମୀକୁ ଲାଗ୍ବା ଫୁଲ୍ଟି। ଫୁଲ୍ଟି, ହଁ। ଆଉ ଶନି ମହାପ୍ରଭୁକେ ବି ଫୁଲ୍। ହଁ। ହେଁ? ହଁ। ବେଲେ ଇ ସବୁ ମହାପ୍ରଭୁକେ ଅଲଗା ଅଲଗା ଦେଲେ, ଇଟା ମାନେ ନା ଧରି ଧରି ଭୋଗ ଲଗାଲେ ହେବା କି ଏଟା ଗୁଟେ କରିଦେଲେ? ଯେନ୍ତା ହିସାବେ। ଗୁଟେ ଥି ବେଲେ କେନ୍ତା ଫୁଲ୍ ଦେବ, କେନ ତୁଳସୀ ଦେବ? ହେଥିର୍ ଲାଗି ତ ଇଏ ହେସି। ଦୁଇ ଜାଗା କରିଦେବ। ସବୁ ମହାପ୍ରଭୁକେ ନା ଧରବାର୍ ପଡ଼ସି। ହଁ, ନା ଧରି ହେବା ଯେ। ହଁ, ନା ଧରିକରି ଭୋଗ ଲଗାସି, ଆଳତି କରସି। ଘଣ୍ଟେ। ହଁ? ଘଣ୍ଟେ ନାଇଁ, 1.5 ଘଣ୍ଟା। ହଁ। ସନ୍ତୋଷୀ ମା, ଦୁର୍ଗା ମା। ଆମ ଠାରୁ ନିଅତି ଯୋଗୀ ବେଶ ଧରି ନ କେନ୍ଦଲା ବଜାରିଲା। ଇଟା ହଉଛେ ନେକ୍ସଟ ଡେ ମର୍ଣ୍ଣିଂ। ତ ଆପଣମାନକେ ସମସ୍ତଙ୍କୁ ଭେରି ଗୁଡ୍ ମର୍ଣ୍ଣିଂ। ପଣସ ଥିଲା ତ ମୁଇଁ ଇଟା ବଡ଼ ବଡ଼ ପିସ୍ରେ ଟିକେ କାଟି କୁଟା ଦେଇକିନା ତାକେ ଟିକେ ଭଲ୍ କରି ଧୁଇ ଦେଉଛେଁ। ଆଉ ପ୍ରେସର କୁକର୍ରେ ପାନି ଟିକେ ଦେଇକିନା ଇଟା ଦୁଇଟା ସିଟି ଦେଇଦେମା। ତାପରେ ପାନି ବସେଇଥିଲି, ସେଥିରେ ଗରମ ମସଲା ଗୁଟାଟା ଦେଇ ଦେଇଛେଁ, ଆଉ ତାପରେ ନୁନ୍ ଟିକେ ଆଉ ତେଲ୍ ଟିକେ। ପାନିଟା ଫୁଟିଗଲା ପରେ ତାପରେ ସେଥିରେ ଅରୁଆ ଚାଉଲ ପାଖାପାଖି ଅଧା ଘଣ୍ଟା କେତେ ବତରେଇକିନା ରଖିଥିଲି, ସେ ଚାଉଲକେ ମୁଇଁ ଦେଇ ଦଉଛେଁ। ଆଉ ତାପରେ ଇଟା ମସଲା ପେସାମା, ଲେସୁନ୍, ଅଦା ଆଉ କଞ୍ଚା ମିର୍ଚା। ତାପରେ ଦେଖୁନ୍, ଭାତଟା 75% ହେଇଗଲାନ, ତ ତାକେ ଆମେ ଛାନିକିନା ରଖିଦେମା। ଆଉ କାଣା କର୍ମି କାଣା, ଆପଣମାନେ ଗେସ୍ କରି ସାରିଥିବେନ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆଜି ହଉଛେ ନେକ୍ସଟ ଡେ ମର୍ଣ୍ଣିଂ। ତ କାଲି ରାତି ତାମାନେ ଶନି ମେଳା ସରଲା ପରେ ତାପରେ ପଢ଼ାପଢ଼ି କରି ଖାନା ପିନା କଲୁ, ଆଉ ମୁଇଁ କିଛି ସୁଟ୍ ହିଁ ନାଇଁ କରି। ଆଉ ଆଜି ହେଇଗଲା ନେକ୍ସଟ ଡେ, ମାନେ ସଣ୍ଡେ। ତ ଆପଣମାନକେ ସମସ୍ତଙ୍କୁ ହ୍ୟାପି ସଣ୍ଡେ। ଆଜି ଗୁଟେ ବହୁତ ସ୍ପେଶାଲ ଡେ, ଯେନ୍ଥିର୍ ଲାଗି କି ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କଲେ ହିଁ ଜାନବେ। ଆଉ ଏବେ ମର୍ଣ୍ଣିଂର ଟାଇମ୍ ହେଇଗଲା ପୁରା ବୋଧେ 9:15। ତ ବାବୁ ଉଠିକିନା ଟ୍ୟୁସନ୍ ଯାଇଛେ, ତ ସେ ଟ୍ୟୁସନ୍ ନୁ ଆନଲା ପରେ ତାପରେ ଦେଖମା କାଣା ହଉଛେ କାଣା। ଆଉ ମର୍ଣ୍ଣିଂରୁ ହିଁ ମୁଇଁ ନାସ୍ତା ପତର ବନେଇ ସାରିଲା ପରେ ଖାନା ପିନା ନି କରେନ, ବାକି ଲଞ୍ଚର ପ୍ରିପାରେସନ୍ କରବାରେ ଲାଗିଗଲା। ଆଜି ଗୁଟେ ବହୁତ ହି ସ୍ପେଶାଲ ଜିନିଷଟେ ବନାମା, ଯେନ୍ଟା କି ଇନଷ୍ଟାଗ୍ରାମ ରିଲ୍ସରେ ନା ବହୁତ ପପୁଲାର, ମାନେ ଟ୍ରେଣ୍ଡିଂରେ ଅଛି, ପଣସ ବିରିୟାନୀ। ତ ପଣସ କାଟିକିନା ଇଟା ସିଝେଇ ଦେଇଛେ। ଆଉ ଇଆଡ଼େ ଭାତ ଦେଖୁନ୍, 75% ହେଲା ପରେ ଛାନିକିନା ରଖିଦେଇଛେଁ। ଆଉ ଆଜି ରାନ୍ଧା ହଉଛେ ମୁନଗା ଆଲୁ ତରକାରୀ, ମୁନଗା ଖଡ଼ା ଆଲୁ। ତ ଏଇଟା ମସଲା କଷି ହଉଛେ। ଆଉ ହଉଛେ ମସରୁମ୍ ଚିଲି କରାଯିବା। ଆଉ ଦେଖାଯାଉ କାଣା କାଣା କରାହଉଛେ, ତ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଦେଖାଯାଉ କେନ୍ତେ ଲାଗ୍ବା ପଣସ ବିରିୟାନୀ, ଫାର୍ଷ୍ଟ ଟାଇମ୍ ଟ୍ରାଏ କରୁଛେଁ। ସିଟି ବି ପଲେଇ ଗଲାନ, ଆଉ ଦେଖମା କେନ୍ତେ ସିଝିଛେ ଯେ। ଏଇଟା ପାଣି ମାନକେ ଅଲଗେଇ ଦେଇକିନା ଏଥିରେ ହଳଦୀ ନୁନ୍ ଦେଇକିନା ଟିକେ ଛାନିଦେମା। ତ ପଣସର ଆଜି ଦୁଇଟା ଆଇଟମ୍ ବନାମା। ଏଥିରେ ତ ବନାମା ବିରିୟାନୀ, ଆଉ ଏଇଟା କର୍ମା ପଣସ କ୍ରିସ୍ପି, ଯେନ୍ଟା କି ଛୁଆମାନଙ୍କର ବହୁତ ହି ଫେଭରେଟ୍ ହେ। ତ ପହଲା ଏଇଟାକେ ହଳଦୀ ନୁନ୍ ଏଥିରେ ଘୁଲେଇ ଦେଇକିନା ପହଲା ଏଇଟାକେ ଛାନମା। ତ ପହଲା ତେଲ ଗରମ କର। ପଣସଟା ପୁରା ପରଫେକ୍ଟ ସିଝିଛେ, ବେଶୀ ବିଲି ନାଇଁ କି ବେଶୀ ଟାନ୍ ବି ନାଇଁ ନ। ତାପରେ ତାର ପାନି ମାନକେ ପୁରା ଚିପିକିନା ବାହାର କରିଦେମା। ସେଥିରେ ଦେମା ନୁନ୍ ଟିକେ ସ୍ୱାଦ ଅନୁସାର, ତାପରେ ହଳଦୀ ପାଖାପାଖି ଅଧା ଚାମଚ, ତାପରେ ମିର୍ଚା ଗୁଣ୍ଡ, କାଶ୍ମୀରୀ ଲାଲ ମିର୍ଚ ଯେନ୍ଟା, ଯାହାହେଲେ ବି ତାର କଲର୍ ବି ଆଏବା। ଆଉ ତାକେ ଭଲ୍ କରି ଟିକେ ଘୁଲେଇ ଦେମା। ଆଉ ତେଲ୍ ଗରମ ହେଲା ପରେ ତାକେ ଟିକେ ଡିପ୍ ଫ୍ରାଏ କରିକିନା ରଖ୍ମା। ଆଉ ପଣସଟାକେ ତ କହେସନ୍ ଭେଜ୍ ମଟନ୍ ବୋଲି, ତ ଦେଖାଯାଉ କେନ୍ତେ କାଣା ଟେଷ୍ଟ ଲାଗ୍ବା ଯେ। ତେଲ୍ ବି ଗରମ ହେଇଗଲାନ। ବଢ଼ିଆ ଛାନି ବି ହେଇଗଲାନ। ତାପରେ ତାକେ ଗୁଟେ ପ୍ଲେଟ୍ରେ ଅଲଗା ରଖିଦେମା। ପଣସ ଯେନ୍ ଛନା ହେଇଥିଲା ସେଇ ତେଲରେ ହିଁ, ଆଉ ପିଆଜକେ ମୁଇଁ ପୁରା ଇଟା ସ୍ଲାଇସ୍ ସ୍ଲାଇସ୍ କାଟି ଦେଇଛେଁ, ଆଉ ପିଆଜକେ ବି ପୁରା ଟିକେ ଡିପ୍ ଫ୍ରାଏ କରବାର ଅଛେ। ଆଉ ଦେଖୁନ୍, ପୁରା ପିଆଜଟା ପୁରା ମସ୍ତ କରି ପୁରା ଭାଜି ହେଇଗଲାନ, ତାର କଲର୍ ବି ଗୁଟେ ପୁରା ଅଲଗା ଚେଞ୍ଜ ହେଇଗଲାନ। ତ ତାକେ ବି ତେଲରୁ ବାହାର କରିକିନା ଅଲଗା ରଖିଦେମା। ପଣସ ବିରିୟାନୀରେ ପକାବାର୍ ଲାଗି ପଣସ ଯେନ୍ ଆମେ ଛାନିକିନା ରଖିଥିଲା, ସେଥିରେ ଦେମା ଧନିଆ ପାଉଡର ପାଖାପାଖି 1.5 ଚାମଚ। ତାପରେ ଅଦା, ଲେସୁନ୍ ଆଉ କଞ୍ଚା ମିର୍ଚାର ପେଷ୍ଟକେ ଆଡ଼୍ କରିଦେମା। ଦହି ପାଖାପାଖି 2 ଚାମଚ, ବଡ଼ ଚାମଚରେ। ମିଟ୍ ମସଲା ପାଖାପାଖି 1.5 ଚାମଚ। ମିର୍ଚା ଗୁଣ୍ଡ ପାଖାପାଖି ଅଧା ଚାମଚ। ସାହି ବିରିୟାନୀ ମସଲା ପାଖାପାଖି 1 ଚାମଚ। ତାପରେ ତାକେ ଆମେ ଭଲ୍ କରି ଘୁଲେଇକିନା ମ୍ୟାରିନେଟ୍ କରବା ଲାଗି ପାଖାପାଖି ଅଧା ଘଣ୍ଟା ରଖିଦେମା। ଉପରୁ ଆସିଗଲି ସଙ୍କଲି ପଟଲିକିନା ତିନିଟା ଜଗ୍ ଖାଲିଟା ଧରିକିନା ପାନି ଭରବାର୍ ଲାଗି। ଆଉ ଏଛେନ୍ ଫେର୍ ପଣସ ବିରିୟାନୀ ରେସିପିଟା କଣ୍ଟିନ୍ୟୁ କରମା। ମ୍ୟାରିନେଟ୍ କରବା ଲାଗି ରଖିଦେଇଥିଲି, ଯେନ୍ଟାକି ମ୍ୟାରିନେଟ୍ ହେଇସାରିଥିବା ଅଲରେଡ଼ି। ତ ଚାଲୁନ୍ ଷ୍ଟାର୍ଟ କରମା। ଗୁଟେ ବଡ଼ଟେ ନନଷ୍ଟିକ୍ର ପ୍ୟାନ୍ ବସାମା, ତାପରେ ସେଥିରେ ତେଲ୍ ଦେମା, ରିଫାଇନ୍ ତେଲ୍ ପାଖାପାଖି 2 ଚାମଚ, ବଡ଼ ଚାମଚରେ। ତାପରେ ସେଥିରେ ଦେମା ଜିରା, ତାପରେ ତେଜପତର। ଆଉ ଦେଖୁନ୍, ପଣସ ଯେନ୍ ମୁଇଁ ମ୍ୟାରିନେଟ୍ କରିକିନା ରଖିଥିଲି, ମସ୍ତ ମ୍ୟାରିନେଟ୍ ହେଇଯାଇଛେ ପୁରା। ତାପରେ ପଣସ ମାନକେ ଗୁଟେ ଲେୟାର କରିକିନା ଦେମା, ତାପରେ ତାର ଉପରେ ଯେନ୍ କୁକ୍ଡ ରାଇସ୍, ଭାତ ଯେନ୍ଟା ଛାନିକିନା ରଖିଥିଲା, ସେଟାକେ ଫେଲେଇକିନା ଦେମା। ଆଉ ତାର ଉପରେ ଦେମା ଓନିଅନ୍, ପିଆଜ ଯେନ୍ ଭାଜିକିନା ରଖିଥିଲା। ଯେନ୍ତେ ଚିକେନ୍ ବିରିୟାନୀ ବନାସନ୍, ସେଇ ପ୍ରୋସେସ୍ରେ ହିଁ ଆମେ ଲେୟାରିଂ କର୍ମା। ତାପରେ ତାର ଉପରେ ଦେମା ପଣସ, ତାପରେ ଫେର୍ ଭାତ, ତାର ଉପରେ ଫେର୍ ପିଆଜ, ତାପରେ ଗରମ ମସଲା ଟିକେ। ଚିକେନ୍ ଭାବିକି ଖାଇଦବ। ଆଉ ତାପରେ ଦେନ୍ 20 ମିନିଟ୍ ଲାଗି ଢାପିକିନା ରଖିଦେମା। ତ ଫ୍ରେଣ୍ଡସ୍, ପଣସ ବିରିୟାନୀ ବସେଇ ସାରିଲିନ, ଜଷ୍ଟ ଖାଲି ଆଉ 10 ମିନିଟ୍ ବାକି ଅଛି, ହେଇଯିବା। ଆଉ ଆଜି ସଣ୍ଡେ ମର୍ଣ୍ଣିଂରେ ବାବୁ ବହୁତ ଏକ୍ସାଇଟେଡ୍ ଅଛି। ଆକ୍ଚୁଆଲି ମାନେ, ଗାଡ଼ିର ନାଁ କାଣା କହିବେ, ତ ଗୁଟେ ସ୍କୁଟିଟେ ମଗେଇଥିଲା ଅନଲାଇନରେ, ଯେନ୍ଟା ମଗା ହଉଛି, ଆଉ ଯେନ୍ଟା କି ମାନେ ଏଛେନ୍ ଟ୍ରେଣ୍ଡିଂରେ ଚାଲିଛେ। ତ ଆପଣମାନେ ବୁଝିପାରୁଥିବେ, ଆଉ ଯଦି କିଏ ବୁଝିଲେ ତାହେଲେ କମେଣ୍ଟରେ ବତାବେ। ତ ଆକ୍ଚୁଆଲି କାଲି ସେଟା ଡେଲିଭର ହେଲା, କାଲି ଥିଲା ସଟରଡେ, ତ ଘରେ ସମସ୍ତେ ମନା କଲେ କି ନାଇଁ, ଘରକେ ନାଇଁ ଆନୁନ ବୋଲି। ତ ସେଟା ମଣ୍ଡପରେ ରଖା ହେଇଥିଲା। ତ ବାବୁ ଏବେ ଟ୍ୟୁସନରୁ ଆସିକିନା ନୂଆ ଡ୍ରେସଟେ ପିନ୍ଧିକିନା ଗାଧେଇ ବୁଡ଼ିକିନା ଯାଇଛେ ମଣ୍ଡପକେ ଗାଡ଼ି ଆନବାର୍ ଲାଗି। ତ ଆମେ ବାହାରେ ଏଇଟା ୱେଟ୍ କରିଛୁଁ। ଆଉ ସେ ବି ବହୁତ ଏକ୍ସାଇଟେଡ୍ ଅଛେ। ତାପରେ ସେ ଆସଲା ପରେ ଫେର୍ ବିରିୟାନୀଟା ହେଇସାରୁ, ତାପରେ ଆମେ ରେଡି ହେଇକିନା ଯିବାର ଅଛେ ଦୁଇ ମା ପୁଅ ସମଲେଇ ମନ୍ଦିର ଗାଡ଼ି ପୂଜା କରି। ତ ଠିକ୍ ଅଛେ, ଭିଡିଓକେ କଣ୍ଟିନ୍ୟୁ କରୁନ୍ ଆଉ ଗାଡ଼ି ଦେଖବାର୍ ଲାଗି ଟାକି ଥାଉନ୍। ତ ବାବୁ ଆସୁଥିବା, ଆମେ ତାକେ ୱେଟ୍ କରିଛୁଁ। କାହିଁ ଗଲା? ଏଦେ ପଲେଇ ଆଇଲାନ। ୱା ବାବୁ, ଆ ବୋ, କାହିଁ ପଲଉଛୁ ଆଗକେ? ଫେର୍ ଟର୍ନ କରିକିନା ଆଉଛେ, ଆ। ଆସିଗଲା। ଖରାରେ ଦେଖି ବି ନାଇଁ ପାରବାର୍ କେ। ତ ତୋର ସ୍କୁଟି କାଣା? ଓଲା? କୁଛ ତ ବୋଲ। ଲିପି ଯେନ୍ ଗିଫ୍ଟ ପାଇଥିଲା ବର୍ଥଡେ ଦିନ, ସେ ସାଇକେଲଟା ପୂଜା ନାଇଁ ହେଇଥେ। ତ ମମ୍ ପୂଜା ସାରିଲା ପରେ ଇଟା ଦୀପ ଦୁପା ଜଲେଇକିନା ସାଇକେଲକେ ପୂଜା କରୁଛନ୍। ଆର୍ ଲିପି ସେତେବେଲେ ତକ୍ ନାଇଁ ଉଠିଥାଇ, ତ ମମ୍ କହୁଥିଲେ କି ଯା ଉଠେଇଦେବା ବୋଲି। ଏକ୍ଚୁଆଲି ତାର ସ୍କୁଲ ବି ଛୁଟି ଅଛେ, ତ ସେ ଲେଟ୍ ଯାଏ ଶୋଉଛେ। ତାର ଇଭିନ୍ କି ତାର ବ୍ରେକଫାଷ୍ଟ ବି ସ୍କିପ୍ ହେଇଯାଉଛେ, ସିଧା ଲଞ୍ଚ କରୁଛେ। ସାଇକେଲ ଟିକେ ବୁଲି ଯିବ, ଚାଲ ବସ। ପୁରା 20 ମିନିଟ୍ ହେଇଗଲା ପରେ ତାପରେ ମୁଇଁ ଆସି ଯାଇଛେଁ କିଚେନ୍‌କେ ଆମର୍ ବିରିୟାନୀ ଟିକେ ଦେଖବାର୍ ଲାଗି। ଆଉ ଦେଖୁନ୍ କେତେ ମସ୍ତ ପୁରା କଲରଫୁଲ୍ ହେଇଛେ, ପୁରା ମସ୍ତ ପୁରା ଲେୟାରିଂ ଦିଆ ହେଇଥିଲା, ତ ବହୁତ ହି ବଢ଼ିଆ ହେଇଛେ। ପୁରା ମାନେ ଚିକେନ୍ ମଟନ୍ ବିରିୟାନୀ ଯେନ୍ତେ ଥିସି ନାଇଁ କେଁ, ପୁରା ସେମ୍ ସେନ୍ତେ ହିଁ ଦିଶୁଛେ। ଆଉ ହେନ୍ତେ ଫ୍ଲେଭର ବି ଆସୁଛେ, ବହୁତ ହି ବଢ଼ିଆ ୟମ୍ମି ସେଣ୍ଟ ଆସୁଛେ। ତ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 10:55। ଆଉ ମୁଇଁ ବି ରେଡି ହେଇଗଲିନ, ବାବୁ ସାଙ୍ଗେ ଦୁଇ ମା ପୁଅ ଯିମୁ ଗାଡ଼ି ପୂଜା କରି ସମଲେଇ ମନ୍ଦିର। ତ ଠିକ୍ ଅଛେ, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ବାବୁ, ଜଲଦି ଗାଡ଼ି ବାହାର କର। କାଇଁ ଯେ ସରୁ? ଏ ତ ବାହାରେ ଅଛେ। ଆଏ ବାବୁ, ଆ, ତୋରେ ବେନେଇ ବି ଦେବା। ତ ଚାଲୁନ୍ ଯିମା। ମୁଇଁ ବି ଗୁଟେ ନୂଆ ଡ୍ରେସ୍‌ଟେ ପିନ୍ଧିଛେ, ବାବୁ ବି ନୂଆ ଟି-ସାର୍ଟ ପିନ୍ଧିଛେ। କୁଆଡ଼େ ଗଲା ଚପଲ? ଆରେ ହେଲମେଟ। ତାକେ ହେଲମେଟ ପିନ୍ଧବା ଲାଗି କହିଲି ତ ସେ ନାଇଁ ପିନ୍ଧେ କହୁଥିଲା। ଆଉ କେତେ ନଖରା କରିକିନା ପିନ୍ଧଲା ଫେର୍। ଆମେ ପହଞ୍ଚି ଯାଇଛୁ ସମଲେଇ ମନ୍ଦିର ଗାଡ଼ି ପୂଜା କରବା ଲାଗି, ଆଉ ବାବୁ ଯାଇଛେ ପୂଜାର ସାମାନ ଆନବା ଲାଗି। ନା, ଆମର ବିବେକ ଭଞ୍ଜା ବି ଅଛି। ଗୋଲୁ ମୋଲୁ ଆଉ ନା ଆଉ, ହେଁ? ହଁ ଭାଇ, ଏଇଟା ଥାଉ। ଇଆଡ଼େ ଚପଲ ରଖିଦିଅ। ଗାଡ଼ି ପାଖେ ଯେନ୍ ପହେଲା ନଡ଼ିଆଟା ଫଟାଗଲା, ସେଟା କୁହା ବାହାରଲା, ତ ସେଟା ସମସ୍ତେ କହିଲେ ଶୁଭ୍ ଏ ବୋଲି। ତାପରେ ଆଉ ଗୁଟେ ନଡ଼ିଆଟେ ଦୁକାନ ବାଲା ଦେଲେ, ତ ଫେର୍ ସେଟା ଫୁଟାଗଲା। ଗାଡ଼ି ପୂଜା ହେଇଗଲା। ସମଲେଇ ମନ୍ଦିରରେ ଗାଡ଼ି ପୂଜା ହେଇଗଲା, ତାପରେ ବାବୁ ଆସୁଛେ, ଏବେ ଆସଲା। ଗାଡ଼ି ପୂଜା ହେଇ ସାରଲା ପରେ ଦୁଇ ମାହାପୁଅ ଇଟା ପହଞ୍ଚି ଯାଇଛୁଁ ଗୋଲ ବଜାର, ଟିକେ ଶାଢ଼ୀଟେ ଚେଞ୍ଜ କରବାର ଥିଲା। ଆଉ ଦେଖୁନ୍ କେନ୍ କାଣା ଶାଢ଼ୀ ନେଲି, ଆପଣମାନକେ ନେକ୍ସଟ ବ୍ଲଗ୍‌ରେ ଦେଖବାର୍ ଲାଗି ମିଲବା। ଆଉ ଦୁହି ଭିତରୁ କେନ୍ କଲରଟା ବେଶୀ ଭଲ୍ ଲାଗୁଛେ, କମେଣ୍ଟରେ ବତାବେ। ଶାଢ଼ୀ ଆନିକିନା ପଲେଇ ଆସଲି। କାଣା? ଆରେ ଥମ୍ସ ଅପ୍, ସେଟା ବି ବୋତଲ ବାଲା, ବହୁତ ଦିନ ପରେ। ଘରକେ ଆସିକିନା ପହଞ୍ଚି ଗଲୁନ, ଆଉ ଭୋଗ ମାନେ ସବୁ ରଖିଦେଲିନ। ଆଉ ଦେଖୁନ୍, ଆମର୍ ପାଖେ ଏଇଟା ଗୁଟେ ମିଠା ଦୁକାନଟେ ଆଜି ଓପନିଂ ହେଲା, ତ ମିଠା ଅନା ହେଇଛେ, ବାବୁର ଫେଭରେଟ୍ ମିଠା ବି। ଖୁଆ ଜିଲେବି ଆଉ ତାର ସାଙ୍ଗେ ଡୋଡା, ବାବୁର ଫେଭରେଟ୍। ତ ଘରେ ଆଜି ମିଠା ହିଁ ମିଠା ଏ। ଆଉ ଗୁଟେ ଖୁଆ ଜିଲେବି ଖାଏମା। ପୁରା ଟେଷ୍ଟି ଅଛେ। ଆଉ ବିରିୟାନୀ ବି ଦେଖୁନ୍ କେତେ ମସ୍ତ ଦେଖାଯାଉଛେ, ପୁରା ବଢ଼ିଆ, ପୁରା ଫ୍ଲେଭର ବି ଆଉଛେ। ପଣସ ବିରିୟାନୀ ଟେଷ୍ଟ କର ବତା। ହେଁ? ମଟନ ଲେଖା ଲାଗୁଛେ। ମଟନ ଲେଖେ ଲାଗୁଛେ? ଆରେ ପଣସକେ ଆକ୍ଚୁଆଲି କୁହାଯାଏସି ଭେଜ ମଟନ ବୋଲି, ହେଥିଲାଗି। ତ ପଣସ ବିରିୟାନୀ ଚାଲୁନ୍ ଟେଷ୍ଟ କର୍ମା। ବାବୁ ତ ଖାଇଲା, ଭଲ୍ ଲାଗୁଛେ କହେଲା, ବାକି ଦେଖାଯାଉ। ବାପା ବିରିୟାନୀ ଖାଇଲେ ଆଉ ଏନ୍ତେ କଥାଟେ କହେଲେ ନା, ପୁରା ମାନେ ଶୁନିକିନା ବହୁତ ହି ଖୁସ୍ ଲାଗଲା। ମାନେ ମଟନ୍ ଚିକେନ୍ ବିରିୟାନୀ ନୁ ବି ବହୁତ ହି ବଢ଼ିଆ ହେଇଛେ। ଆଉ ମୁଇଁ ବି ଖାଇଲି, ସତେ ବହୁତ ହି ବଢ଼ିଆ ଟେଷ୍ଟି ଲାଗୁଥିଲା ପୁରା, ମାନେ ଭାବି ନାଇଁ ଥାଇ କି ଏତେ ବଢ଼ିଆ ଲାଗ୍ବା ବୋଲି। ତ ଫାର୍ଷ୍ଟ ଟାଇମ୍ ଟ୍ରାଏ କଲି ଆମର୍ ଇନଷ୍ଟାର ଟ୍ରେଣ୍ଡିଂ ରେସିପିଟେ ପଣସ ବିରିୟାନୀ। ଏବେ ଜଷ୍ଟ ଲଞ୍ଚ କରିକିନା ମୁଇଁ ଇଟା ଆସୁଛେ, ଆଉ ବିରିୟାନୀ ବହୁତ ହି ବଢ଼ିଆ ଲାଗଲା। ପଣସ ବିରିୟାନୀ ଫାର୍ଷ୍ଟ ଟାଇମ୍ ଡରେ ମରେ ଟିକେ ଟ୍ରାଏ କରିଥିଲି କେନ୍ତେ ଲାଗ୍ବା ବୋଲି, ବାକି ଭଲ୍ ଲାଗଲା। ବାପା ତ ଖାଇଲେ କି କହେଲେ ମଟନ୍ ବିରିୟାନୀ, ଚିକେନ୍ ବିରିୟାନୀ ବି ବହୁତ ହି ବଢ଼ିଆ ବେଷ୍ଟ ଲାଗୁଛେ ବୋଲି। ମତେ ବି ବହୁତ ବଢ଼ିଆ ଲାଗଲା, ଆଉ ସମସ୍ତେ ଘରେ ପସନ୍ଦ କଲେ। ଦୁକା ବବନ୍ତେ କପଡ଼ା ଲତା ସବୁ ପଡ଼ିଯାଇଛେ। ଗୁଡ୍ ଆଫ୍ଟରନୁନ୍ ଫ୍ରେଣ୍ଡସ୍, ଆଉ ଟାଇମ୍ ହେଇଗଲାନ ପୁରା 4। ଆଉ ଉଠଲି କି ପୁରା ଯେନ୍ ଧୁକା ପବନ ଯେ ପୁରା ଗଲାନ ପୁରା, ଏଛେନ୍ ଟିକେ କମ୍ ହେଇଗଲାନ। ବାକି ଆଜି ବର୍ଷା ହେବା ଲେଖେ ଲାଗୁଛେ। ଆଉ ବାବୁ ଆଜି ନୂଆ ଗାଡ଼ି ନେଇକିନା ଟିଉସନ୍ ଯାଇଛେ। ତ ଇଥିର୍ ସାଙ୍ଗେ ଆଜି ଯେନ୍ କଣ୍ଟିନ୍ୟୁ ଥିଲା ବ୍ଲଗ୍ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା ତାହେଲେ ପ୍ଲିଜ୍ ଲାଇକ୍ଟେ କରବେ, ବହୁତ ସେୟାର କରବେ। ଆଉ ପଣସ ବିରିୟାନୀ ରେସିପି ଜରୁର ଟ୍ରାଏ କରି ଦେଖିବେ, ବହୁତ ହି ବଢ଼ିଆ ଲାଗଲା, ସମସ୍ତେ ବହୁତ ତାରିଫ କରୁଥିଲେ। ତ ଆଉ ଗୋଟେ ନୂଆ ଇଣ୍ଟରେଷ୍ଟିଂ ଭିଡ଼ିଓ ସାଙ୍ଗେ ଦେଖା ହେମା, ସେତେବେଲେ ତକ୍ ରହିଲି, ଜୁହାର।